Hello, hi, welcome to my new vlog. ଆଜିର ବ୍ଲଗ୍ ଭିଡ଼ିଓରେ ଆମେ ଦେଖାବାର୍ ଲାଗି ଚାହୁଁଛେ ଆମ ନୂଆଖାଇ ଭେଟ୍ ଘାଟର କାଠ ପତର ଖଲି ନେଇକରି ଯାଉଛୁଁ, ଆଉ ତାର୍ ସାଙ୍ଗେ ସାଙ୍ଗେ ଦୋନା ବି ନେଇକରି ଯାଉଛୁଁ। ଆଉ ନୂଆଖାଇ ଭେଟ୍ ଘାଟ ଅଛେ ଆଜି ଗିରିଜନ। ଆପଣମାନେ ବି ଏବେ ଦେଖିବେ କେନ୍ତା ଲାଗ୍ବା, ମଜା ମସ୍ତି କର୍ମା ଆମେ ମାନେ। ତ ଫାଇନାଲି ଆମେ ଏବେ ଚାଲ ବାହାରି ଦମୁ ନା। ଭିଡ଼ିଓକେ ଯଦି ଭଲ୍ ଲାଗବା ବୋଲେ ଲାଇକ୍, ସେୟାର, କମେଣ୍ଟ, ସବସ୍କ୍ରାଇବ୍ କରବାଟା ନି ଭୁଲବେ। ଇଟା ଆମର କ୍ୟାମେରାମ୍ୟାନ୍ ହେ, ସାଇକେଲ ଧରେଇ ଦେଇଛୁଁ ସେମାନକେ। ଆଉ ଏବେ ମୋର ଦାଦାଟେ ଦେଖ କେନ୍ତା ଧରିଛେ ଖାଲି, ଏଟା ମୋର ଦାଦାଟେ। କାଠ ନେଇ ଦଉଛୁଁ ଆମର୍ ଗେରୁଜୋରକେ। ଆଉ ମୋର୍ ଶଲା ଗୁଟେ ଏଟା ସାଇକେଲ ଚଲଉଛେ, ଆରୁ ଏଟା ଦୁଦା ଗୁଟେ ଥାଲି ଧରିଛନ୍। ଦେଖା ତ ଦା, ଏଟା ଖଲି ହେ, ଦେଖି ପାରୁଥିବ, ଏଟା ଖଲି। ତ ଆମେ ଏବେ ବାହାରି ଦେନୁ ଫାଇନାଲି, ଦେଖି ପାରୁଥିବ। ଶଲା ଆଗେ ଆଗେ ଜୋରସେ ଟିକେ ଚାଲି ନି ପାରେ। ଆରୁ ଆମେ ମାନେ ତ ବହୁତ ଚାଲବା ଲୋକ ପଛେ ଅଛୁଁ। ଆରୁ ମୁଇଁ ଧରିଛେଁ ଇ ଚୁମଡ଼ିରେ ଦୋନା ଅଛେ ବୋଲେ ତ। ରାସ୍ତା ଦେଖ ବୋଲେ ସର୍ଟକଟ୍ ହେ। ଟିକେ ବସି ଦେଖ ଆଜ୍ଞା। ବସି ନି ହୁଏ କେଁ? କେନ୍ଟା କଟିଂ କରବ? ଓ, ହେଟା କଟିଂ କରବାର ଥିଲା। ଚାଲ ହେନ୍ତି ଧୁଲା ଆପଣ। ସେଠି ଭଳିଆ ଲୋକେ ଟୁଆଲ ବି ଧରି ଦେଇଛନ୍। ଜବରା ଗୋଟେ ମାରଲେ ମାତ୍ର ସେମାନେ ସାଇକେଲ ବି ଚଢ଼ି ଦେବେ ଉପରକେ। ନିଲେ ଡରୁସ ଟିକେ, ସାଇକେଲ ଡରୁସ ବୋଲେ ତ। ଏଟା ଖଲି ଦୋନା ଅଫିସ୍ ନ ଏକା ରଖସନ୍, ଯେତେ ବି ଲୋକମାନେ ଆନିକରି ଆଏସତ୍, ସେମାନେ ଏକା ଅଫିସରେ ଏକା ରଖସତ୍। ଆରୁ ତମକେ ତ ନୂଆଖାଇ ଭେଟ୍ ଘାଟ ଲାଗି ପହେଲା ଜଣେଇ ସାରଲିନ। ଫାଇନାଲି କାଲି ଅଛେ ନୂଆଖାଇ ଭେଟ୍ ଘାଟଟା। ଏ ପଡ଼ିଆରେ ଏକା ହେବା, ସଜାସଜି ନି କରବାର୍ ତାର୍, ସଜାବେ ଆଜି ରାତିରେ।